ଆଜ୍ କହୁଛେଁ, ନୂଆ କଥାଟେ ଶୁନବ ସଭେ, ଆର୍ ଲାଇକ୍ ସବସ୍କ୍ରାଇବ୍ ଜରୁର କରବ। ଏନ୍ତା ଏନ୍ତା ଭିଡିଓ ନେଇକରି ଆଏମି ଯେ ତୁମେ ଦେଖୁଥିବ। ଦେଖ ତ, ଛୁଆ ଆର୍ ମା, ଛୁଆ ଆର୍ ମାର ଦଦାକେ କାଁ କହୁଛନ୍? ମାମୁଁ। ଲେକିନ୍ ମାମୁଁ କାଁ କରୁଛେ? ଭଞ୍ଜାର ଗୋଡ଼ ଛିଉଁଛେ। ଲେକିନ୍ ମାଟା ଲେକିନ୍ ତାର୍ ଦଦାର ଗୋଡ଼କେ ଜୁହାର କରୁଛେ, ମୁଡ଼ିଆ ମାରୁଛେ। ଆଉ ଯଦି ସେ ମାମୁଁର ବହେନ୍, ହେଟା ହଉଛେ ମାଉସୀ। ମାଉସୀକେ କାଣା କରୁଛେ ଛୁଆ, ତାର୍ ମାନେ କିନି ଛୁଆ ଜୁହାର କରୁଛେ ତାର୍ ମାଉସୀକେ। ଦେଖ ତ, ମାମୁଁ କାଁ ଦୋଷ କରିଛେ ଯେ ତାହାକେ ଗୋଡ଼ ଧରିକିରି ଜୁହାର କରୁଛେ? ଆଉ ଗୁଟେ କଥା କହେମି, ଇ ଯେ ମୁନୁଷ୍ ବୁଝି ନାଇଁ ପାରବା, ମା ଆର୍ ମୁଁ, ମାନେ ମାର ବଡ଼ ଦଦା ହଉଛେ ମାମୁଁ। ବେଲେ ମାମୁଁ ଜୁହାର କରୁଛେ ଭଞ୍ଜାକେ, କାଣା ତରବାରି କି ଆନିଛେ। ଲେକିନ୍ ମୁନୁଷ୍ କାଣା ଭାବୁଛେ, ମାଉସୀ ବଡ଼ ହେଇଗଲା, ମା ବଡ଼ ହେଇଗଲା, ମାମୁଁଟା ଛୋଟ୍ ହେଇଗଲା। ମାମୁଁ ତାର୍ ଗୋଡ଼ ଧରିକିରି ଜୁହାର କରୁଛେ। ଇଟା ମୋର୍ କହେବାର୍ ଏ। ଆଉ କକା କାକି, ଆଉ ଗୁଟେ କଥା କହୁଛେଁ, କକା କାକି। କକା କାକି, କକାକେ ଜୁହାର କରୁଛେ ଛୁଆ, ଲେକିନ୍ କାକି ଜୁହାର କରୁଛେ ତାର୍ ଛୁଆକେ, ତାର୍ ଝିଆରୀକେ। ବେଲେ ମାଇଁ ଆଉ କାକି ଦୁହି ଲୁକ ତାର୍ ମାନେ ଅଲଗା ଘରୁ ଆସିଛନ୍, ଦୋଷ କରିଛନ୍ ଯେ ସେମାନେ ଜୁହାର କରୁଛନ୍। ବାହ୍ମଣ୍ ମାନେ ମାମୁଁ ମାଇଁକେ ଜୁହାର କରସନ୍, କୁଲତା ମାନେ ମାମୁଁକେ ଭଞ୍ଜା ଜୁହାର କରୁଛେ, ଆଉ କେତେ ବି ଇଟା ମାନେ ଅଛନ୍ ଯେ ମାଇଁ ମାମୁଁ ଭଞ୍ଜାକେ ଜୁହାର କରୁଛନ୍। ଇଟା ମୋର୍ କହେବାର୍ ଏ, ଆଉ ଇଟା କରବାର୍ ଏ ଯେ ବଡ଼ଟା ବଡ଼ ଏ, ସାନ୍ଟା ସାନ୍ ଏ। ଯଦି ମାଉସୀ ମା ଯଦି ବଡ଼ ହେଲେ ବେଲେ ମାମୁଁ ବି ବଡ଼ ଏ, ମୋର୍ କହେବାର୍ ଏ। ଲାଇକ୍, ସବସ୍କ୍ରାଇବ୍, ସେୟାର ଜରୁର କରବ। ଏନ୍ତା ଏନ୍ତା ଭିଡିଓ ନେଇକିରି ଆସୁଥିମି, ତୁମେ ଦେଖୁଥିବ। ଆଉ ମତେ ଟିକେ ଆଗକେ ବଢ଼, ମୁଇଁ ଖୁସ୍ ଲାଗ୍ବା ମତେ, ସେଥିର୍ ଲାଗି ତୁମର୍ ଆଶା ମତେ ଥାଉ, ମୋର୍ ଆଶା ତୁମକୁ ଥାଉ। ଏନ୍ତା ଏନ୍ତା ନୂଆ ଭିଡିଓ ନେଇକିରି ଆସୁଥିମି ଯେ ତୁମେ ଦେଖୁଥିବ। ଆଉ ମାମୁଁକେ ଟିକେ ବଡ଼ କର, ଜୁହାର କର, ସେ ମାନ ଉପରେ ବଡ଼ ଏ। କକା ଛୋଟ୍ ବା ଏ, ଲେକିନ୍ କାକି ବି ଛୋଟ୍ ମା ଏ। ଆଉ ମାମୁଁର୍ ଯେନ୍ ଘରଣୀ ଅଛନ୍, ସେ ବି ମାଇଁ ଏ, ତାର୍ ମାନେ ମାଇଁଟା ମା ସମାନର୍ ଏ। ମୁନୁଷ୍ ତ ବୁଝି ନାଇଁ ପାରବାର୍, କାଁ କର୍ମା? ମୁନୁଷ୍ ତ ବୁଝି ନାଇଁ ପାରବାର୍, ଆଘନୁ ଯେନ୍ଟା ଚଲି ଆସିଛେ ସେଟା କରୁଛନ୍, ଆଘନୁ ସେଟା ଚଲି ଆସିଛେ ସେଟା କରୁଛନ୍। ଆଉ ଗୁଟେ କଥା କହେମି, ଯେ ଯେ ପଢ଼ାଶୁନା ଅଛନ୍ ଟିକେ, ସେମାନେ କାଣା କରୁଛନ୍, ସେମାନେ କକା କାକି ଜୁହାର କଲେନ, ଲେକିନ୍ ମାମୁଁଟା ନି ହେ ବଦଲେ ତେଲ୍, କେଭେ ମାମୁଁ ବଦଲାବ ଯେ ମତେ କହିଦିଅ। ଆଉ ଇଥି ମେସେଜ୍ କର ଯେ କିନି କାଣା କେନ୍ତା ମୁଇଁ ଟିକେ ଜାନ୍ମି ଶୁନ୍ମି, ଆଉ ମୁଇଁ ଟିକେ ମାନେ ମତେ ଭଲ୍ ଲାଗ୍ବା, ତାର୍ ମାନେ ମାମୁଁଟା ବଡ଼୍ ଏ କି ଛୋଟ୍ ଏ କି କାଣା ଏ କେନ୍ତା ଏ, ତୁମେ ମାନେ ଟିକେ କହେବ, ତୁମେ ମାନେ ଟିକେ କମେଣ୍ଟ କରବ ବେଲେ ମୁଇଁ ଜାନ୍ମି କି ମାମୁଁ ମାଇଁର କଥା ଆଉ କକା କାକିର କଥା। ସେଲ୍ୟୁଟ୍ ମାରୁଛେଁ, ଜୁହାର କରୁଛେଁ, ଜଲଦି ବତାବ ଆଉ ଜଲଦି କହେବ, ଲାଇକ୍ ସବସ୍କ୍ରାଇବ୍ ଟିକେ ଜରୁର କରବ।